ନମସ୍କାର, ମୁଇଁ ବୃନ୍ଦାବନ ମେହେର। ବର୍ତ୍ତମାନ ଆମେ ଅଛୁ ମାନେ ଦୀପ ମ୍ୟୁଜିକ୍ ଷ୍ଟୁଡିଓ ଭୁବନେଶ୍ୱରରେ। ଓଡ଼ିଶା ତଥା ପଶ୍ଚିମ ଓଡ଼ିଶା, ଓଡ଼ିଶା ବାହାରେ ରେକର୍ଡ ସୃଷ୍ଟି କରି ଗୀତ ମିଲିୟନ୍ସ ଉପରେ ମିଲିୟନ ଭ୍ୟୁ ଦେଉଥିବା ସମସ୍ତଙ୍କ ଭାଇରାଲ ସିଙ୍ଗର, ଯାହାର ମା ସରସ୍ୱତୀଙ୍କ ଆଶୀର୍ବାଦ ଯାହାର ମୁଡ଼େ ଅଛେ, ବର୍ତ୍ତମାନ ଘରେ ଘରେ ପରିଚିତ, ହର୍ ଗୀତ ଆପଣମାନେ ଶୁନୁଛନ୍। ସେ ମୋର୍ ପାଖେ ଅଛନ୍ ଭୁବନେଶ୍ୱରର ଦୀପ ମ୍ୟୁଜିକ୍ ଷ୍ଟୁଡିଓରେ, ସମସ୍ତଙ୍କ ପ୍ରିୟ ଗାୟିକା, ଭାଇରାଲ ସିଙ୍ଗର ସସ୍ମିତା ଜେନା। ନମସ୍କାର। ବହୁତ ବଢ଼ିଆ। ଆଜ୍ ଫାର୍ଷ୍ଟ ଟାଇମ୍ ମୋର୍ ଦୁଇଟା ଗୀତ ଗାଉଛନ୍, ଆଉ ସିନ୍ଦୁର ତୋତେ ମୋର୍ କିରିଆ, ଆଉ ଗୁଟେ ଗୀତ ହେଲା ଗରିବ ଘର ଗୁଡ଼ିଆ ରାନୀ। ମାନେ ଅରିଜିନାଲ ମାନେ ଷ୍ଟୋରି, ତାଙ୍କର ରିଅଲ୍ ଷ୍ଟୋରି ଉପରେ ଆଧାରିତ ଗୀତ ଏ। ଗରିବ ଘରର ଗୁଡ଼ିଆ ରାନୀ, ଗୁଟେ ଗରିବ ଘରେ ଜନ୍ମ ନେଇକରି କେତେ କଷ୍ଟ ସହି କରି, କେତେ ଦୁଃଖ ପାଇଛନ୍ ଆଗରୁ, ତାପରେ ଭଗବାନ ତାଙ୍କୁ ସାଥ ଦଉଛନ୍। ତାଙ୍କର ଷ୍ଟୋରି ଉପରେ ଗୁଟେ ଗୀତ ଆସୁଛି, ସମ୍ବଲପୁରୀ ଗୀତ, ଗରିବ ଘରର ଗୁଡ଼ିଆ ରାନୀ। ବର୍ତ୍ତମାନ ଗାଇବାର୍ ଲାଗି ଯାଉଛନ୍। ମୁଇଁ ଅନୁରୋଧ କରମି, ସେ ଲେଖା ଟିକେ ଦିଅ ତ। ଟିକେ ମୋର୍ ସାଙ୍ଗେ ଟିକେ ଗୁନଗୁନାବେ। ବହୁତ ମାନେ ଏଇଟା ଚାଲିଛେ, ରିହର୍ସାଲ ଚାଲିଛେ, ତାଙ୍କୁ ବତାବାର ପଡୁଛେ, ତାପରେ ଗାଇବେ ଅରିଜିନାଲ, ଆପଣମାନେ ଦେଖିବେ। ଆଖି ଲହ କେଭେ ଜାଗା ବଦଲାସି, କହ। ଆଖି ଲହ କେବେ ଜାଗା ବଦଲାସି। ମୁହୁଁ ତଲେ ଲୁକିଥିବା ହସି ଧୁଇ ନେସି। ମୁହୁଁ ତଲେ ଲୁକିଥିବା ହସି ଧୁଇ ନେସି। ଦେଖିଥିଲା ସପନ ସରି ତ ଯାଏସି। ଦେଖିଥିଲା ସପନ ସରି ତ ଯାଏସି। ଅମାନିଆ ମନ ତ ଅବୁଝା ହେସି। ଅମାନିଆ ମନ ତ ଅବୁଝା ହେସି। ହାତର ମେହେନ୍ଦି। ହାତର ମେହେନ୍ଦି। ଗୁଡ଼ର ପାୟଲ। ଗୁଡ଼ର ପାୟଲ। କପାଲେ ସିନ୍ଦୁର। କପାଲେ ସିନ୍ଦୁର। ଆଖିନେ କଜଲ। ଆଖିନେ କଜଲ। ବଧୂ ବେଶେ ଯିବି ମୁଇଁ, ସରିଛେ ପିନ୍ଧାନି। ବଧୂ ବେଶେ ଯିବି ମୁଇଁ, ସରିଛେ ପିନ୍ଧାନି। ଗରିବ ଘରର ମୁଇଁ ଗୁଡ଼ିଆ ରାନୀ। ଗରିବ ଘରର ମୁହିଁ ଗୁଡ଼ିଆ ରାନୀ। ମୁଇଁ ବୋଲବେ, ମୁହିଁ ନି, ହେଁ? ଆଚ୍ଛା। ଗରିବ ଘରର ମୁଇଁ ଗୁଡ଼ିଆ ରାନୀ, ଗରିବ ଘରର ମୁଇଁ ଗୁଡ଼ିଆ ରାନୀ। ମୁଇଁ ଅନୁରୋଧ କରମି ଆମର ପଶ୍ଚିମ ଓଡ଼ିଶା ସବୁ ଦର୍ଶକମାନଙ୍କୁ ଟିକେ ପଦେ କହେବେ। ଆମର ସସ୍ମିତା ଜେନା ଫାର୍ଷ୍ଟ ଟାଇମ୍ ମୋର୍ ମ୍ୟୁଜିକ୍ରେ, ମୋର୍ ଲେଖାରେ। ଅନେକ କଳାକାର ଗୀତ ଗାଇ ସାରିଲେନ, କିନ୍ତୁ ଭାଇରାଲ ସିଙ୍ଗର ଗୁଆବାର ଗୁଟେ ଅନ୍ୟ ପ୍ରକାର ଗୁଟେ ମାନେ ଅନୁଭୂତି ମିଲସି। ଟିକେ ଆମର ସସ୍ମିତା ଜେନା ମ୍ୟାଡ଼ାମକୁ ଟିକେ ନିବେଦନ କରମି, ଟିକେ ପଦେ କହେବେ। ପଶ୍ଚିମ ଓଡ଼ିଶା ଉପରେ ସମ୍ବଲପୁରୀ ଗୀତ ଫାର୍ଷ୍ଟ ଟାଇମ୍ ଗାଉଛ, ଟିକେ କୁହନ୍ତୁ। ସାର୍, ଯେଉଁ ତ ନମସ୍କାର। ତ ଆପଣ ପଶ୍ଚିମବଙ୍ଗରୁ ଏତେ ଦୂରରୁ ଆସିଛନ୍ତି, ତ ସମ୍ବଲପୁରୀ ଦୁଇଟା ଗୀତ ନେଇକି, ତ ଭଲ ଗାଇବି, ଚେଷ୍ଟା କରିବି ଭଲ ଗାଇବା ପାଇଁ। ତ ଆପଣ ଗୀତ ଲେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଆପଣଙ୍କୁ ସମସ୍ତେ ପସନ୍ଦ କରୁଛନ୍ତି, ବହୁତ ଗୀତ ଦେଖୁଛନ୍ତି, ଦର୍ଶକମାନଙ୍କୁ କ'ଣ କହିବେ? ସାର୍, ଦର୍ଶକମାନଙ୍କୁ ମୁଁ କହିବି କି ଯେ ମୋତେ ଢେର ସାରା ଆଶୀର୍ବାଦ ଦିଅନ୍ତୁ, ଆଗକୁ କେମିତି ଉନ୍ନତି କରେ, ବହୁତ ସାରା ଗୀତ ଗାଇକି ବହୁତ ସିଙ୍ଗର ହେବା ପାଇଁ ଇଏ ହୁଏ ସାର୍। ବହୁତ ବହୁତ ଧନ୍ୟବାଦ। Thank you. ଶିଲ ଲାଇ ଖେଲୁଥିଲୁ ସଙ୍ଗାତ। ଛୁଆ ଦିନେ ଶିଲ ଲାଇ ଖେଲୁଥିଲୁ ସଙ୍ଗାତ, କେ ରସିଆ ଧରି ନେବା ରସାଲିର ହାତ। ଚାଲିଛେ ଡବିଂ ଆମର ଦୀପ ମ୍ୟୁଜିକ୍ ଷ୍ଟୁଡିଓ ଭୁବନେଶ୍ୱରରେ। ସସ୍ମିତା ଜେନା ଗାଉଛନ୍। ଶୁଣ, ଫାର୍ଷ୍ଟ ଟିକେ ରଡ଼ିକି ଗାଉଛ, ଟିକେ ସ୍ଲୋ ମୋସନରେ ଗାଅ। ହଁ, ଛୁଆ ଦିନେ ଶିଲ ଲାଇ ଖେଲୁଥିଲୁ ସଙ୍ଗାତ, କେ ରସିଆ ଧରି ନେବା ରସାଲିର ହାତ। ଚାଲିଛି ଆମର ସସ୍ମିତା ଜେନା ଗାଉଛନ୍। ଛୁଆ ଦିନେ ଶିଲ ଲାଇ ଖେଲୁଥିଲୁ ସଙ୍ଗାତ, କେ ରସିଆ ଧରି ନେବା ରସାଲିର ହାତ। ଠିକ୍ ହେଲା, ଆଉ ଟିକେ କନଫର୍ମ ଯିମା। ରହ, ଟିକେ ଶୁଣି ଦିଅ, ଟିକେ ଶୁଣି ଦିଅନ୍ତୁ। ଯିବା? ଟିକେ ଶୁଣି ଦିଅନ୍ତୁ ଯାହା ହେଇଛି। ଆମର ସସ୍ମିତା ଜେନା ଗାଉଛନ୍। ଟିକେ ଗାଇ। ଭଏସ୍ ଡବିଂ ଚାଲିଛି ବର୍ତ୍ତମାନ ଦୀପ ମ୍ୟୁଜିକ୍ ଷ୍ଟୁଡିଓ ଭୁବନେଶ୍ୱରରେ। ଛୁଆ ଦିନେ ଶିଲ ଲାଇ ଖେଲୁଥିଲୁ ସଙ୍ଗାତ, କେ ରସିଆ ଧରି ନେ। ମୋର୍ ସାଙ୍ଗେ ଅଛନ୍ ଅଜୟ ୱେଲକମ୍ ମ୍ୟୁଜିକ୍ର ପ୍ରଡ୍ୟୁସର କୁମାର ଶ୍ରୀ ଅଜୟ। ବାସନାରେ ଚଟେଇ। ତାଙ୍କର ଚ୍ୟାନେଲରେ ଅନେକ ଗୀତ ଆପଣମାନେ ଦେଖିଛନ୍, ଆର୍ ଇ ଗୀତ ବି ଦେଖିବେ, ଗରିବ ଘରର ଗୁଡ଼ିଆ ରାନୀ, ଆମର୍ ଅଜୟ ୱେଲକମ୍ ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍, କୁମାର ଶ୍ରୀ ଅଜୟଙ୍କ ମାନେ ପ୍ରଯୋଜନାରେ। ଆଉ ଭାଇକୁ ବହୁତ ବହୁତ ଧନ୍ୟବାଦ। ବହୁତ ଜଲ୍ଦି ଆସୁଛେ, ଆପଣମାନେ ଦେଖିବେ ଗରିବ ଘରର ଗୁଡ଼ିଆ। ସଙ୍ଗୀତ ଗୁଟେ କୋଠା ଘର ଦର୍ଶକ ବନ୍ଧୁ। ଫାଉଣ୍ଡେସନ୍ ଯେ ପକାସି ସେ ହଉଛେ ରାଇଟର, ଗୀତିକାର। ଯେତେ ସୁନ୍ଦର ଗୀତ ଲେଖବେ, ଘର୍ ସେତେ ଷ୍ଟାଣ୍ଡାର୍ଡ ରହବା, ଗୀତ ସେତେ ଷ୍ଟାଣ୍ଡାର୍ଡ ରହବା। ଆଉ କାନ୍ଥି ହଉଛେ ଆପଣମାନେ ଜାନିଛନ୍, ବଜାବାର ଲୋକ୍ ହଉଛନ୍ କାଥି, ସ୍ଲାବ୍ ହଉଛେ ସିଙ୍ଗର। ଆଉ ଟୋଟାଲ ସ୍ଲାବ୍ ପଡ଼ି ସାରଲା ପରେ ଘରକେ ରଙ୍ଗ ବେରଙ୍ଗ ଚିତ୍ର ବିଚିତ୍ର କରି ଜୀବନ ଦେବାର ଲୋକ୍ ହଉଛେ ମ୍ୟୁଜିକ୍ ଡାଇରେକ୍ଟର। ତେଣୁ କଥାରେ ଅଛି, ନୃପତୁଞ୍ଚ ନୈବ ତୁଚ୍ଛ ନୈବ ତୁଲ୍ୟ କଦାଚନ ସ୍ୱଦେଶେ, ପୂଜ୍ୟତେ ରାଜା ବିଦ୍ୱାନ ସର୍ବତ୍ର ପୂଜ୍ୟତେ। ରାଜା ସିନା ପୂଜା ପାଏ ଆପଣା ଦେଶରେ, ହେଲେ କବି କଳାକାର ପୂଜା ପାଆନ୍ତି ଦେଶ ବିଦେଶରେ। କେତେ କଷ୍ଟ ସହି ଛାତିକୁ ପଥର କରି ରାତି କଳାକାର ରହେ ଉଜାଗର, ଜାଣେ ନାହିଁ ନେତା, ଜାଣେନି ଜନତା, କଳାକାର ଦୁଃଖର ପରିଚୟ। ସେ ଭଳିଆ ଗୁଟେ କଳାକାର ମୋର୍ ପାଖେ ଅଛନ୍, ଗୀତିକାର ସନ୍ତୋଷ କୁମାର, ଯିଏ କି ସୃଷ୍ଟି କରବାର୍ ଭିତରେ ସୁଭାଷ ଭାଇକର୍ ପଛେ ଆଉ ଆମର୍ ସସ୍ମିତା ଜେନା ଭାଇରାଲ ସିଙ୍ଗର ଯିଏ ହାଇଲାଇଟ୍ କରିଛନ୍, ସେ ହଉଛନ୍ ସନ୍ତୋଷ କୁମାର, ଯାହାର ଗୀତ ଲେଖାଣରେ ଆପଣମାନେ ଦେଖିଛନ୍, ହଜି ଯାଇଛନ୍। ଗୁଟେ ଜହ୍ନରେ ଗୁଟେ ଗୀତ ଆପଣମାନେ ଦାଗ ରହିଛେ ଜହ୍ନରେ, ଯେନ୍ ଗୀତ ଗୁଟେ ହୃଦୟକେ ଛୁଇଁଛେ, ଗରିବ ଝିଅ ଗୀତ ଦିଲ୍ ଭିତରେ ବାଜିଛେ। ସେ ଭଳିଆ ଗୀତିକାର ମୋର୍ ପାଖେ ଅଛନ୍ ସନ୍ତୋଷ କୁମାର। ବହୁତ ବହୁତ ଧନ୍ୟବାଦ। ଆଉ ଆପଣମାନେ ତାଙ୍କୁ ଭଲ ପାଇବାର ଦିଅନ୍। ଆଗାମୀ ଦିନରେ ଯେନ୍ତା ଯୁବ ଗୀତିକାର ମାନଙ୍କର ଭିତରେ ଶ୍ରେଷ୍ଠ ବିବେଚନା ହେବେ ଆଉ ସମସ୍ତଙ୍କ ଦିଲକେ ଛୁଇଁବେ। ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ସନ୍ତୋଷ ଭାଇ, ପଦେ ଟିକେ କହୁନ୍। ସବୁବେଳେ ତ ବୃନ୍ଦାବନ ଭାଇଙ୍କ ଗୀତ ଶୁଣିଛନ୍ତି, ଏଇ ଗୀତଟିକୁ ବହୁତ ମାତ୍ରାରେ ଶୁଣନ୍ତୁ, ଭଉଣୀକୁ ବହୁତ ମାତ୍ରାରେ ଭଲ ପାଇବା ଦିଅନ୍ତୁ, ଏମିତି ଭଉଣୀ ଆଗକୁ ଆହୁରି ଯାଆନ୍ତୁ, ଆଶୀର୍ବାଦ କରନ୍ତୁ ଆମ ସମସ୍ତଙ୍କୁ। ନମସ୍କାର, ଜୟ ଜଗନ୍ନାଥ। ଧନ୍ୟବାଦ।